ଆମୁକ ଡୁମୁକ ଅମାଲ ଡୁମାଲ। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूँ। नहीं। ତ ଫାଇନାଲି ମିଟଅପ୍ ହେଇଗଲା, ଯାହା ସେ ମିଟଅପ୍ କରିମି ବୋଲିଥିନି କେବେ, ବଟ୍ ମିଟଅପ୍ କରି ନି ପାରଥି। चल झूठा। ତ ଜୁହାର, ଜୟ ମା ସମଲେଇ, most welcome to my new vlog. Show, କେନ୍ତା ଅଛ? I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଇହାଦେ ତ ବର୍ତ୍ତମାନ ଫିରିଛୁ ଆମେ ଝାରସୁଗୁଡ଼ାରୁ, ଆପଣମାନେ ନେକ୍ସଟ ବ୍ଲଗ୍ରେ ଦେଖି ସାରିଛନ୍। ଇହାଦେ ଯାଉଛୁ ଆମେ ଶିବରାତ୍ରି ଦେଖି, ଯେନ୍ଟାକି ଆମର୍ ଗାଁ ପାସେ ହଉଛେ, ଆମର୍ ଭୋଜପୁରଗଡ଼ ଜଲ ମହାଦେବରେ। ମୋର୍ ସାଙ୍ଗେ ଯାଉଛନ୍ ରାହୁଲ ବାବୁ ଆଉ ତାର୍ ମାର୍ସାତ୍, ଯେନ୍ଟାକି ମୋର୍ ବି ମାର୍ସାତ୍। ଦେଖିପାରୁଥିବ ବୁଆ, ନି କହନ, ଏତ୍କି ଅଥା ଲାଗୁଛେ ଯେ। ସେନ୍କେ ଯିବାର ଅଛେ, ଆପଣମାନକେ ଦେଖେଇ ଦଉଛେଁ। ସେ ଜଙ୍ଗଲକେ ପୁରା ଯିବାର ଅଛେ ଭିତରକେ। ଯେନ୍ମାନେ ଭିଡ଼ିଓ ଯଦି ଲାଇକ୍ କର, ଲାଇକ୍ କର, ଚ୍ୟାନେଲ୍ ଯେନ୍ମାନେ ନୂଆ ଅଛ, ସବସ୍କ୍ରାଇବ୍ ଟିକେ କର। ତ ଭିଡ଼ିଓକେ ଆଗକେ ଦେଖ, ଆପଣମାନକେ ଦେଖେଇ ଦଉଛେଁ କେନ୍ତା କେନ୍ତା ଘାଟି ପଡୁଛେ ଯେ। ମାର୍ସାତ୍ ହୋ, ଘାଟି ଚଢ଼ି ଚଢ଼ି କେନ୍ତା ଲାଗୁଛେ ତୋତେ? ଅଥା ଲାଗିଯାଉଛେ। ମା କସମ୍। ଦେଖୁନ୍, ଫାର୍ଷ୍ଟ ତ ଆମେ ଯାଇଥିନୁ ଝାରସୁଗୁଡ଼ା ନାଚି, ନାଚିକରି ଯେନ୍ତା ଫିରଲୁ କି କିଛି ନି ଖାଇ, ଆଉ ଏଇଟା ସିଧା ବାହାରି ଗନୁ ଆମେ ଶିବରାତ୍ରି ଦେଖି, ଯେନ୍ଟାକି ଆଜି ପୂର୍ଣ୍ଣାହୁତି ଅଛେ। ତ ଆମେ ବହୁତ ସକାଲୁ ହି ବାହାରି ଯାଇଛୁଁ। ଆମକେ ଏତେ ଏତେ ଟିକେ 7 ବାଜିଗଲା। ଗଲା ବର୍ଷ ଆମେ ନାମ ଧରିଥିନୁ, ଏଇ ବର୍ଷ ତ ନାମ ଧରି ନି ପାରି। ଆମର୍ ପ୍ରୋଗ୍ରାମ୍ ଥିଲା ଝାରସୁଗୁଡ଼ା। ତ ଆଜି ଆମେ ଯାଉଛୁଁ ଦେଖି। ତ ଦେଖିପାରୁଥିବ କେନ୍ତା ଘାଟି। ଅଥା ଲାଗଲାନ କି ନି ରାହୁଲ? ଅଥା ଲାଗଲା। ରେକର୍ଡ ହେବ। ବାପରେ, କେତିକି ତ ଅଥା ଲାଗିଯାଉଛେ ବୋ। ବାଇକ୍ ଚଢ଼ବାଟା ବି ମୁସ୍କିଲ ହେଇଯାଉଛେ। ତ ଫାର୍ଷ୍ଟ ଯିବାର ପୂର୍ବରୁ ଫାର୍ଷ୍ଟ ଦିନ ତ ପଥର ଫିକା ଯାଏସି, ଯେନ୍ଟା କି ନାହେଲେ ତ ଭଲ୍ ନିସେ ବୋଲି କହେସନ୍। ତ ମୁଇଁ ଫାର୍ଷ୍ଟ ଫିକି ଦେସି ପଥର। ମୋଟା ଫିରି ଆସଲା। ତ ଯିବାର ବାଟେ ଫାର୍ଷ୍ଟ ପଡ଼୍ସି ଆମର୍ ଡଙ୍ଗରବୁଡ଼ା, ଯେନ୍ଟା କି ଇନ ପହେଲା ପୂଜା କରାହେସି, ତେନେ ଯାଇକି ଆଗକେ ଯାଇ ପାରସନ୍, ଦେଖିପାରୁଥିବେ। ଆମର୍ ଢିଲେ ଦୋସ୍ତ ବୋଲେରୋ ଆଣିଛନ୍। କାଇଁ ଯାଇଛ? ଛାଣି ଯାଇଥିନି। ଟିକେ ଦର୍ଶକ ବନ୍ଧୁ ମାନକେ ଟିକେ ହ୍ୟାପି ଶିବରାତ୍ରି ଟିକେ କହିଦିଅ। ହ୍ୟାପି ଶିବରାତ୍ରି ସବକେ, ଏଣ୍ଡ ସବେ ଆଶା ଅଛି ଭଲରେ ସେ। ତ ଲାଇକ୍, ସବସ୍କ୍ରାଇବ୍, ତମେ ସେୟାର କର କି ସବସ୍କ୍ରାଇବ୍ କର କି ନି କର, ବାକି ଲାଇକ୍ କର। ଦେଖିପାରୁଥିବ, ମୋର୍ ମୋଟୁ ପିଲା ଆସୁଛେ, ଫିରି ଆସୁଛେ। ମାହୋଲଟା କେନ୍ତା ଅଛେ? ବହୁତ ଭଲ୍ ଅଛେ ମାହୋଲ। ଯେ ବାଇକ୍ରେ ଏତେ ଘାଇ ଅଛେ ଆଉ ବାଇକ୍ରେ ଏଇଟା ତମେ ଯାଉଛ ତିନ୍ ଲୋକ୍। ବୁଆର ଧନ୍ୟବାଦ ରେ ବେଟା ତୋତେ। ଦେଖିପାରୁଥିବ, ଫିଲହାଲ ଆମେ ତ ଜଙ୍ଗଲ ଗୁଟେ ଡେଗିକରି ପଲେଇ ଆସୁଲୁନ। ଏଇଟା ଘାଇ ଅଛେ ଏଇଟା। ଆଉ ଇହାଦେ ଫେର୍ ଯିମୁ ଏଇଦିକିରି, ଯେନ୍ଟା କି ଆଉ ଗୁଟେ ବଡ଼୍ ଘାଟି ଅଛେ, ଘାଟି ପାର୍ କଲେ ଯାକ ଆଉ ଦୂର ଅଛେ। ତେଲ୍ ଆପଣମାନକେ ଦେଖେଇ ଦଉଛେଁ, ଚାଲୁନ୍ ଭିଡ଼ିଓକେ ଦେଖୁଥାଉନ୍। ତ ଆପଣମାନେ ଦେଖିଲେ କେନ୍ତା ରାସ୍ତା, କେନ୍ତା ଗାଡ଼ି ମଟର ଯାଉଛେ ଯେ, ଯିବାର୍ ଲାଗି ପୁରା ଡିଫିକଲ୍ଟ ହେଇଯାଉଛେ। ବରଗଡ଼ ଜିଲ୍ଲା ପଦ୍ମପୁର ବ୍ଲକ ବଥିପଥର ଗାଁ ଇଟା ଅବସ୍ଥିତ ହେଇଛେ। ଟିକେ ଖାଲି ଦୁରିଆରେ 4-5 କିଲୋମିଟର ବଥିପଥର ହେଇସି, ଆମର୍ ଗାଁରୁ ହେଇଯାଏସି 6-7 କିଲୋମିଟର। ତ ଆପଣମାନକେ ଗୁଟେ ଖାସିୟତ ବିଷୟରେ ମୁଇଁ କହି ଦଉଛେଁ। ଇଟା ଗୁଟେ ଦେଖିପାରୁଥିବେ, ଇଟା ଗୁଟେ ଡଙ୍ଗର, ଆଉ ଇଟା ଗୁଟେ ଡଙ୍ଗର। ଇନ ଯଦି ଆମେ ଯଦି କାହାକେ ଡାକମା କି ଜାଣା କହମା, ଇକୋ ହେସି। ତ ଫାର୍ଷ୍ଟ ରାହୁଲକେ ଟିକେ ମୁଇଁ କହେମୁ ଆସି, ଟିକେ ଡାକିଦେ ଟିକେ। ହଁ, ଡାକ ଚାଲ୍। କେନ୍ତା ଇକୋ ହେବା ଆପଣ ଟିକେ ଯଦି ଶୁଭା ତ ଆପଣମାନେ ଶୁନବେ। ଡାକ। ରିସେ ଡାକ। ମାର୍ସାତ ବଲ୍, ମାର୍ସାତ ବଲ୍, ରିସେ। ତୁଇ ମାର୍ସାତ ବଲ୍, ମାର୍ସାତ ତୁଇ ଡାକ ତ ତୋର୍ ମାର୍ସାତକେ। ମାର୍ସାତ। ରିସେ ଡାକ, ରିସେ ଡାକ ପୁରା। कौन है ये लोग? कहाँ से आते हैं ये? ତ ଆପଣମାନକେ ଟିକେ କ୍ଲିୟର ସେ ନି ଶୁଭିଥିବା, କାଏଁ ବୋଇଲେ ଟିକେ କମ୍ ଇକୋ ହେସି। ତ ଦେଖିପାରୁଥିବ କେନ୍ ପ୍ରକାର ଝାଲ ବାହାରି ଗଲାନ ଯେ, ପୁରା ହାର୍ଡ ହେଇଯାଉଛେ। ଏତ୍କି ଜଙ୍ଗଲ ନି କହନ, ରାସ୍ତାଟା ପୁରା ଘାଟି ଅଛେ, ଫେର୍ ସ୍ଲୋପିଂ ଅଛେ, ଫେର୍ ଘାଟି ଅଛେ, ଫେର୍ ସ୍ଲୋପିଂ ଅଛେ। ତ ଆପଣମାନେ ଦେଖେଇ ଦଉଛେଁ ଗୁଟେ ଘାଟି, ଛୋଟେ ଘାଟି ଏନ ଇଟା। ଇଟା ଛୋଟେ ଘାଟି ଏ। ଇ ଘାଟିରୁ ଯଦି ଗଲା ବେଲେ ତ ଆପଣମାନେ ସ୍ଲୋପିଂ ଅଛେ ଯେ ପଲେଇ ଯିବେ ଚାଲିତେ, ଲେକିନ୍ ଆସ୍ଲା ବେଲେ ଆଣ୍ଠୁ ଯଦି ନି ଖୁତାବାର୍ ତକ୍ ଆପଣ ଉପରେ ଯାଇ ନି ପାରନ୍। ଇଟା ଗୁଟେ କେନ୍ତା ଇ ଅଜବ ଏ, ମୁଇଁ ବି ଜାନି ନି ପାରେ। ଲେକିନ୍ ଆସ୍ଲା ବେଲେ ଆଣ୍ଠୁ ଖୁତେଇ କରି ହିଁ ଘେସିର୍ ତେଲେ, ହେଥିର୍ ଲାଗି ତ ଘେସ୍ରା ଘାଟି ଦିଆହେଇଛେ ଘାଟିର ନାଁ। ଫାର୍ଷ୍ଟ ଝରନ୍, ସେକେଣ୍ଡ ନମ୍ବର ଝରନ୍, ଥାର୍ଡ ନମ୍ବର ଝରନ୍, 4 ନମ୍ବର ଝରନ୍, 5 ନମ୍ବର ଝରନ୍। ତ ଫାଇନାଲି ଆମେ ପଲେଇ ଆସିଛୁଁ ଆମର୍ ଜଲ ମହାଦେବ, ଯେନ୍ଟା କି ଭୋଜପୁରଗଡ଼। ତ ଭୋକ୍ ତ ବହୁତ ଲାଗୁଛେ। ତ ଫାର୍ଷ୍ଟ ଆମେ ପୂଜା କରିଦେସୁଁ, ଦେନ୍ ଖାନା ପିନାଟା ହେବା। ତ ଫାର୍ଷ୍ଟ ଘିନୁ ନଡ଼ିଆ, ସିନ୍ଦୁର, ଧୂପକାଠି। ଫାର୍ଷ୍ଟ ପହେଲା ନଡ଼ିଆ ସିନ୍ଦୁର ଘିନୁ। ଇଟା ମୋର୍ ପିଲା ବତି ପଥରର ନଡ଼ିଆ ବିକୁଛେ, ତାନୁ ହିଁ ମୁଇଁ ନଉଛେଁ, ଇହାଦେ ଯିମୁ ଦର୍ଶନ କରି। ତ ଦେ ଗୁଟେ ପୂଜା ସାମାନ। ତୁଇ କରିବୁ ରାହୁଲ? ତୁଇ କରିବୁ? ତୁଇ ଗୁଟେ ଦେ। ଦେଖିପାରୁଥିବ ଫ୍ରେଣ୍ଡସ୍, ବର୍ତ୍ତମାନ ଇହାଦେ ଯାଉଛନ୍ ସମସ୍ତେ ଦର୍ଶନ କରି, ଆମେ ବି ଯାଉଛୁଁ ଇହାଦେକା। ଦେଖିପାରୁଥିବ, ଇ ରାସ୍ତାରେ ଯାଉଛନ୍ ପୂଜା କରି, ଆଉ ଗୁଟେ ରାସ୍ତା ଯେନ୍ଟା ଦେଇଛନ୍ ଦର୍ଶନ କରି ଫିରବେ, ସେ ଅଛେ ତଲେ ରାସ୍ତା, ଫିଲହାଲ ନି ଦିଶବା। ଆର୍ ଗୁଟେ ଜିନିଷଟେ ଆନବୁ, କହିଦେମି। ଫାଇନାଲି ମୁଁ ପହଞ୍ଚି ଆସିଛେଁ ଯେନ୍ଠାନେ କି ପ୍ରଭୁ ଶିବ ଶଙ୍କର ଆବିର୍ଭାବ ହେଇଛନ୍, ଲିଙ୍ଗ ଫୁଟିଛନ୍ ସେ ଜାଗାକେ। ଇଟା ହଉଛେ ପୁରା ଖରଖୁଟା ଜାଗା, ଯେନ୍ଟା କି ଜଲ ମହାଦେବ ଭୋଜପୁରଗଡ଼। ଇ ବର୍ଷ ଟିକେ ହେତେ ଭିଡ଼ ନି ହେଇ, ଯେନ୍ ଗଲା ବର୍ଷ ଯେନ୍ ପ୍ରକାର ଭିଡ଼ ହେଇଥିଲେ, ଆପଣମାନେ ଗଲା ବର୍ଷର ବ୍ଲଗିଂ ଭିଡ଼ିଓଟା ଆପଣମାନେ ଦେଖିଛନ୍। ତ ଇହାଦେ ମୁଇଁ କର୍ମି ଦର୍ଶନ, ଦେଖିପାରୁଥିବେ ଦର୍ଶନ କରବାର୍ ଲାଗି ଶ୍ରଦ୍ଧାଳୁ ମାନେ ଟିକେ ଭିଡ଼ ଲମିଛନ୍। ତ ଆମକେ ମାନକେ ଟିକେ ପରିଶ୍ରମ କରି କରି ଭିଡ଼ରେ ଟିକେ ଆଡ଼ଜଷ୍ଟ କରବାର୍କେ ହିଁ ପଡ଼ବା ଦର୍ଶନ କରବାର୍କେ ଗଲେ। ଦର୍ଶନ କରବାର ପୂର୍ବରୁ ପହେଲା ବୁଟ୍କେ ଖୁଲି ଦଉଁ, ତାପରେ ଯେ ଦର୍ଶନ କରି ଯିମା। ତ ଫାଇନାଲି ଆମର୍ ଦର୍ଶନ କରାଟା ବି ସରିଯାଇଛେ। ତ ଆପଣମାନେ ଦେଖେଇ ଦଉଛେଁ କେନ୍ତା ପ୍ରକାର ଭିଡ଼ ଜମିଛନ୍ ଆଉ କାଣା କେନ୍ତା କେନ୍ତା ହଉଛେ ଯେ। ଚାଲୁନ୍, ଭିଡ଼ିଓକେ ଆଗକେ ଦେଖୁନ୍। ଶେଷକେ ଯେତ୍କି ବି ଭୋକ୍ ଲାଗୁ, ମୁଢ଼ି ଖାଇବାର୍କେ ପଡୁଛେ ଆମକେ। ଆମର୍ ରାହୁଲ ବାବୁ ଲାଗି ବୋଲିକରି। ମୁଢ଼ି? ମୁଢ଼ି ତିନିଟା ବନ। ଓ ଭାଇ, ଖାଇ ବସ। ତ ଫାଇନାଲି ମିଟଅପ୍ ହେଇଗଲା। ଦା ସାଙ୍ଗେ ମିଟଅପ୍ କରିମି ବୋଲିଥିନି କେବେ, ବଟ୍ ମିଟଅପ୍ କରି ନି ପାରଥି। ଦାକେ ତ ସମସ୍ତେ ଜାଣିଛ, ମହେଶ ବରିହା ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍। ତ ଦା, କେନ୍ତା ଅଛ? ପୁରା ଭଲ୍। ଆଉ ଆସିରି କେନ୍ତା ଲାଗୁଛେ ଆପଣକେ? ଇନ ଏକ୍ଚୁଆଲି ଆବାରଟା ମୋର୍ 2015ରେ ଫାର୍ଷ୍ଟ ଟାଇମ୍ ଆସିଥିନି। ଇଟା ମୋର୍ ସେକେଣ୍ଡ ଟାଇମ୍ ହେ, ତ ବହୁତ ଭଲ୍ ଲାଗୁଛେ, ଫିଲ୍ କରି ପାରୁଛେଁ ତମର ସାଙ୍ଗେ ଭେଟ୍ ପଡ଼ଲା ପରେ। ତ ତାକର୍ ଚ୍ୟାନେଲ୍‌କେ ଯଦି ତମେ ଲାଇକ୍ ସବସ୍କ୍ରାଇବ୍ ନି କରବାର୍ ବେଲେ ତାକର୍ ଭିଡ଼ିଓକେ ଲାଇକ୍ କର, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର। ଆମର୍ ଜିନିଷର ଦୋସ୍ତ ଇଆଡ଼େ ଖର୍ଚ୍ଚା କରୁଛନ୍। ଚକୋବାର। ଆଉ କେନ୍ତା ଅଛ? ତମକେ ତ ଫାର୍ଷ୍ଟ ବ୍ଲଗିଂରେ ଆନଲି ନ ହୋ, ବୋଲେରୋ ନଉଥିଲା ଆଉ ହିରୋ। ବହୁତ ଦିନ ବାଦ ଦେଖିଲି। ମତେ ଭୋକ ଲାଗୁଛେ, ମୁଇଁ ଖାଏସି ଜାଗାରେ। ଏ ହୋ, କିଛି ନି କେଁ? ତ ଫାର୍ଷ୍ଟ ଖେଇ ଦଉଁ ଚକୋବାରକେ। ନେଟୱାର୍କ ମତେ କେନ୍ତା କରି ବି ଟିକେ ଦିଅ। ଆନ, ନେଟୱାର୍କ ଆନ। ମୋର୍ ବିମା ଭାଇ ବି ଆସିଛେ, ମୋର୍ ୟୁଟ୍ୟୁବର ସବସ୍କ୍ରାଇବର, ସବସ୍କ୍ରାଇବର ୟୁଟ୍ୟୁବର। ତ କେନ୍ତା ଲାଗୁଛେ ଭାଇ ତତେ ଆସିକରି? ନାଇକେ ଭେଟିକରି ଖୁସି ଲାଗୁଛେ। ଖୁସି ଲାଗ୍ବା ନା ନି ଭାଇ? ଯେହେତୁ ୟୁଟ୍ୟୁବର ହେଇକରି ଖୁସି ଲାଗ୍ବା ତ କାଣା ଲାଗ୍ବା? ତ ଖାନା ପିନାର ବି ବ୍ୟବସ୍ଥା ହେଇଛେ, ଅନ୍ନ ଭୋଗ ଚାଲିଛେ, ଇହାଦେ ଫିଲହାଲ ଷ୍ଟାର୍ଟ ହେଇଗଲାନ। ର, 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 ର। ହଁ, କାଲି ଶିବର ବିହା ଥିଲା, ଆଜି ଭୁଜି ହେଇଛେ। କାଲ୍ ବରାତ ଥିଲା, ଆଜକା ଭୁଜି ଦିଆ ହଉଛେ। ବରାତ ନି କହନ, ନାଚି ନାଚି ନି କହନ ଆଜକେ। କେନ୍ତା ଲାଗି ଯାଉଛେ? ତୋର ମୋବାଇଲ କେତେ ଟଙ୍କା ଦେଇଥିଲି ଏଇଟା? ଆଇଫୋନ୍ ଏ। ଆମକୁ ତୁମକୁ ଆମର ଡୁମାଲ। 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 ଫାଇନାଲି କେତେ ୱେଟିଂ କଲା ପରେ ଆସିଗଲା ଆମର୍ ମଧ୍ୟାହ୍ନ ଭୋଜନ। ଅନ୍ନପ୍ରସାଦ, ଅନ୍ନପ୍ରସାଦ। ଦେଲେ। ଭୋଗ ଭାବି ଦିଅ, ଅନ୍ନପ୍ରସାଦ। ଫାଇନାଲି ପୂର୍ଣ୍ଣାହୁତିଟା ସରି ଯାଇଛେ। ରଙ୍ଗ ବି ମତେ ମଖେଇ ଦେଇଛନ୍। ଆର୍ ରଙ୍ଗ ଟିକେ ମଖା ବୁଆ, ଆର୍ ଟିକେ ମଖା ଦେ ସବୁ, ଆର୍ ସବୁ। ମୋର୍ ଦାଦା ମଖଉଥିଲା ବୋଲବୁ। ମୋର୍ ଦାଦା ମଖଉଛେ ଏଇଟା। ଯା ହେ, ଶାଗ ଦେଇଛେ, ଶାଗ ଦେଇଛେ। ଯା, ଗ୍ୟାସ୍ ଦେଖିତେ। ଫାଇନାଲି ପୂର୍ଣ୍ଣାହୁତିଟା ସରିଯାଇଛେ, ବୋଇଲେ ଶିବରାତ୍ରିଟା ପୁରା ଖତମ୍ ହେଇଯାଇଛେ। ଏହା ଦେଖିପାରୁଥିବ ମୋର୍ ମାର୍ଶା ଆଇସ୍କ୍ରିମ୍ ତାର୍ ଖର୍ଚ୍ଚାକେ ମଗେଇଛେ। ଆର୍ ରାହୁଲକେ ମଗାବନି, ଖୁକି ହେ, ଇନୁ ମଗେଇ। ଇତାର୍ ସାଙ୍ଗେ ନି ଯିବାର କଥା। ଖୁକି ହେ। ଇ ମୋର୍ ମାର୍ଶା ବୋଲେ, ନେ ମାର୍ଶା? ହଁ। ଦେଖିପାରୁଥିବ। ଆଇସ୍କ୍ରିମ୍ ମଗେଇଛେ ମୋର୍ ମାର୍ଶା। ଟେଷ୍ଟ କରି ଦେଖୁ କେନ୍ତା ଲାଗୁଛେ ଯେ। ଧର୍। ଭଲ୍ ଲାଗୁଛେ, ଭଲ୍ ଲାଗୁଛେ, ଖାଉଁ। ତ ପହେଲା ଖେଇ ଦେସୁଁ। ତ ଫାଇନାଲି ଆମେ ପଲେଇ ଆସିଛୁଁ ଆମର୍ ଜଲ ମହାଦେବ ଭୋଜପୁରଗଡ଼ନୁ। ପୁରା ଚାଲି ଚାଲି ଅଥା ଲାଗିଯାଉଛେ। ମାର୍ଶା, କେନ୍ତା ଲାଗୁଛେ ହୋ ତୋତେ? ଅଥା ଲାଗିଯାଉଛେ। ଅଥା ଲାଗିଯାଉଛେ। ଆଜିର ବ୍ଲଗ୍‌ଟା ବସ୍ ଏତ୍କି ହିଁ ଥିଲା। କେନ୍ତା ଲାଗଲା? I Hope କି ଆପଣମାନକେ ବ୍ଲଗିଂଟା ଭଲ୍ ଲାଗିଥିବା। ଉର୍ମାଲ ଗୁଟେ ଗୁଟେ ଦେଲେ। ତ ଫେର୍ ଗୁଟେ ନେକ୍ସଟ ବ୍ଲଗ୍‌ରେ ଭେଟ୍ ପଡ଼ମା। तब तक के लिए बाय। ଜୟ ମା ସମଲେଇ, ଜୟ କୋଶଲ। ଇଟା ବି।